56 କୋଟି ଜୀବ ଥିଲେ ଭରି, ହଁ, ହଁ। ସମସ୍ତଙ୍କ ଏକ ଜିଭ ହେଲା। ହଁ, ହଁ। ନାଗଲୋକର ଦୁଇ ଜିଭ ହେଲା କିପରି? ବୁଝାଇ କହିବ ଆଗୋ କିଶୋରୀ। ବୋଇଲେ ଏଇଟା ମୋର୍ ଲାଗି? ହଁ, ତମର ଲାଗି ଏଇଟା ଅଛେ ପରେ। କିପରି ଏ ହୋ କିଶୋରୀ ନିଶେ। ଏଟା ହେନ। ହେଟା ହେନ ସଖା। ବୋଇଲେ ପ୍ରଶ୍ନ ସିମ୍ପଲ ଆକାରେ ବୁଝେଇଦେମା ସଖା। ସମସ୍ତ ଆମର ରାଜେନ୍ଦ୍ର ବଗର୍ତ୍ତିଆ ସମ୍ମାନ ରକ୍ଷା କରି କରି, ହଁ, 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକ ବାର। ହରି ବୋଲ। ଆଉ ଥରେ ପଢ, ଆଉ ଥରେ ପଢ। ମାଇ ଗୋ, 56 କୋଟି ଜୀବ ତ ଭଗବାନ ବ୍ରହ୍ମା ବିଧାତା ଗଢ଼ିଦେଲେ। ତ ସବୁ ଜୀବଙ୍କର ଗୋଟେ ଗୋଟେ ଜିଭ ହେଲା। ହେଲେ ସାପ ମାନଙ୍କର ଜିଭ କାଁଥିର ଲାଗି ଦୁଇ ଭାଗ ହେଇଥିଲା ଯେ, ଇଟା କହବ ଧର। ହେଲେ ମୁଇଁ କହିବି ନା? ହଁ, ହଁ, ହଁ। ନନୀ ଲୋ। ଅଡୁଆର କଥା ନୁହେଁ ସେ ଲୋ। ଦେଖ ତ। କାଣା କୁଥୁଛ? ମୋକେ ଜର ପୁଡ଼ି ଯାଉଛେ ମା, ଏନ୍ତି କଥା ଶୁଣି। ଏ ମା, ଜର ଯେନ୍ତା ପୁଡ଼ି ଯାଉଛେ ଯେ। 56 କୋଟି ଜୀବ ଥିଲେଟି ଭରି। ହଁ, ହଁ। ସମସ୍ତଙ୍କର ଗୋଟିଏ ଜିଭ ହେଲା। ହଁ। ଆଉ କାଣା? ନାଗ ଲୋକର ଜିଭ ନାଗ, ଦୁଇଟି। ମାନେ ସାପ ମାନଙ୍କର କାନ୍ତି ଲାଗି ଦୁଇଟା ଜିଭ ହେଲା, ସେ କଥା କହବ ବୋଲି। ଓ, ସାପ ମାନେ ଏନ୍ତା ଥିସି ନାଇଁ କେ ଜିଭ? ପୁଟି ଗାଁ ଲୋକ ଖୁବ୍ ପ୍ରଶ୍ନ ପଚରେ ଜାନସନ୍ ଗୋ। ଆମର ଗାଁ ପରେ ଶିକ୍ଷିତ ଗାଁ ହୋ, ପୁରା ଶାସ୍ତ୍ର। ଇଟା ବାହାରୁ କିଏ ଜଣେ ପଠଉଛେ ବାବୁ, ଇମାନେ ଜାନିଛନ୍ କି ନାଇଁ ବୋଲିକରି। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଗରୁଡ଼ ପୁରାଣ କଥା କର ହେ ଶ୍ରବଣ। କଶ୍ୟପ ଋଷିଙ୍କ 13, କଶ୍ୟପ ଋଷିଙ୍କର ଯେ ପତ୍ନୀ ଯେ ଥିଲେ, ଦୁଇ ପତ୍ନୀ ଶ୍ରେଷ୍ଠ ହେଲେ ଶୁଣ ସାଧୁମାନେ। ଗରୁଡ଼ ପୁରାଣର କଥା ତମକୁ ବୁଝେଇବାର କହୁଛେ। ଗରୁଡ଼ ପୁରାଣ କଥା କହୁଛ। ବୋଇଲେ କଶ୍ୟପ ବୋଲି କରି ଜଣେ ଋଷି ମୁନିଟେ। ଋଷି ମୁନି ଥିଲେ। ତାଙ୍କର 13ଟା ପତ୍ନୀ ଥିଲେ। 13ଟା ପତ୍ନୀ ଥିଲେ। 13ଟା ପତ୍ନୀ ଭିତରୁ ଦୁଇଟା ପତ୍ନୀ ହେଲେ ଶ୍ରେଷ୍ଠ। ପାଟରାଣୀକୁ ବହୁତ ଭଲ ପାଉଥିଲେ। ହଁ, ହଁ। ତାଙ୍କର ନାମ, ଗୋଟେକର ନାଁ ହଉଛି ଯେ କଦ୍ରୁ। କଦ୍ରୁ। ଏବଂ ଅନ୍ୟଟିର ନାଁ ହଉଛି ବିନିତା। ତ ଦିନେ ଋଷିମୁନିଙ୍କୁ କାଣା ବର ମାଗିଥିଲେ ଜାଣିଛ? କାଣା ବର ମାଗଲେ? ଆଗୋ ବିନି କଦ୍ରୁ ଯେ ବୋଲଇ ଶୁଣ, ଆହେ ପ୍ରାଣନାଥ, 100 ପୁତ୍ର ଜନ୍ମ ହେବ ମୋହର ରସ। ବିନିତା ବୋଲଇ ଶୁଣ ଆହେ ପ୍ରାଣ ଧନ। ଧନ। ଗୋଟିଏ ପୁଅ ଜନ୍ମିବ ତିନି ବ୍ରହ୍ମାଣ୍ଡେ ସେ ତ ଋଷି ମୁନି ଯେତେବେଲେ ଦୁଇଟା ରାଣୀକୁ ବର ମାଗବା ଲାଗି କହିଲେ, ହଁ, କଦ୍ରୁକେ କାଁ ବୋଇଲେ? କଦ୍ରୁ ବୋଇଲେ ଯେ, ହେ ସ୍ୱାମୀ, ମତେ 1000 ପୁଅର ମତେ ବର ଦିଅ ଯେ ମୁଇଁ, 100ଟା ପୁତ୍ରର ବର ଦିଅ ଯେ ମୁଇଁ 100ଟା ପୁତ୍ର ଜନ୍ମ କରବି। ଜନ୍ମ କରମି ବୋଇଲେ। ତ ମହାରାଣୀକୁ ତଥାସ୍ତୁ କରିଦେଲେ କଶ୍ୟପ ଋଷି। ଆଉ ବିନିତା କାଏଁ ବୋଇଲେ, ତମେ ଯାହା ବର ମାଗୁଛ ମାଗ ବୋଇଲେ, ତ ମତେ କେବଳ ଦୁଇଟା ପୁତ୍ର ହିଁ ଜନ୍ମ ଦିଅ। ସେଟା ତ୍ରିଭୁବନରେ? ହଁ, ତ୍ରିଭୁବନରେ ସେମାନେ ସବୁଠାରୁ ବଳ, ବୁଦ୍ଧି, ଶକ୍ତିମାନ ହେଇକରି ମୋର୍ ଛୁଆ ଜନ୍ମ ହେବେ। ମତେ 100ଟା ପିଲାର ଜନ୍ମ ନାଇଁ ନା ବୋଇଲେ। ତ ବିନିତା ଦୁଇଟା ଅଣ୍ଡା ଦେଇଥିଲେ, ହଁ, ହଁ। ଆଉ କଦ୍ରୁ 100ଟା ଅଣ୍ଡା ଦେଇଥିଲେ। ତ କଦ୍ରୁ ଯେତେବେଲେ 100ଟା ଅଣ୍ଡା ଦେଲେ, ହଁ, ହଁ। 100ଟା ଅଣ୍ଡାରୁ କିଏ କିଏ ଜନ୍ମ ହେଲେ ଜାଣିଛ? କିଏ କିଏ? ଆଗ 100ଟା ଜନ୍ମରୁ ଦେଖ 100 ପୁତ୍ର ଜନ୍ମ। ସହସ୍ର ନାଗ ବାବୁ ହୋଇଲେ ଜନ୍ମ। ଯେତେବେଲେ କଦ୍ରୁ 100ଟା ଅଣ୍ଡା ଦେଇଥିଲେ। ଅଣ୍ଡା ଦେଇଥିଲେ। ସେ 100ଟା ଅଣ୍ଡାରୁ 100ଟା ସର୍ପ, ନାଗ ସାପ ଜନ୍ମ ଜନ୍ମ ହେଇଥିଲେ। ତ ଇ କଥାକେ ଦେଖିକରି ବିନିତା ଟିକେ ତାଙ୍କର ମନରେ ହଲଚଲ ହେଲା। ମନଚଲ ହଲିଗଲା। କଦ୍ରୁ ତ 100ଟା ଅଣ୍ଡା ଫୁଟିକରି 100ଟା ଛୁଆ ଜନ୍ମ କଲାନ। ହେଲେ ମୋର୍ ଦୁଇଟା ଅଣ୍ଡା କେବେ ଫୁଟବା ବୋଲିକରି। କେବେ ଫୁଟବା ବୋଇଲେ? ବିନିତା କାଣା କଲେ? କାଣା କଲେ? ନିଜ ମନେ ଭାବି ଦେଖ ବିନିତା ସୁନ୍ଦରୀ, ଏକ ଅଣ୍ଡା ଫୋଡ଼ି ଦେଲେ ଶୁଣ ହେ ସୁନ୍ଦରୀ। ତ ଯେତେବେଲେ ବିନିତା କାଣା କଲେ ବାବୁ? ହଁ, ହଁ। ବିନିତା ଯେତେବେଲେ ତାଙ୍କର ଦୁଇଟା ଅଣ୍ଡାରୁ ଗୋଟେ ଅଣ୍ଡାକେ ଫୁଟାଲେ, ଫୁଟାଇଲେ। ଗୋଟେ ଛୁଆ ଅଧା ଶରୀରରେ ଜନ୍ମ ହେଲା। ହଁ, ହଁ। ବୋଇଲେ ତାର ଶରୀରଟା ପୁରା ବନି ନାଇଁ ଥାଇ। ନାଇଁ ଥାଇ। ତ ସେ ଛୁଆ କାଣା କହେଲା ଜାଣିଛ? କାଣା କହେଲା? ସେଇ ସ୍ୱର୍ଗବାସକେ ଉଡ଼ିଗଲା। ହଁ, ହଁ। ଆଉ ଗଲା ବେଲେ ତାଙ୍କର ମା ବିନିତାକେ ଗୋଟେ କଥା କହିଥିଲା। ହଁ, ହଁ। ମୋର୍ ଶରୀରଟାକେ ତ ତୁଇ ଅଧା କରିଦେଲୁ ମା। ହଁ, ହଁ। ଆଉ ଗୋଟେ ଅଣ୍ଡା ଅଛି, ସେଟା ତୁଇ କେଭେ ବି ନାଇଁ ଫୋଡ଼ବୁ। ସେଇ ଛୁଆ ଯଦି ଜନ୍ମ ହେବା ବୋଇଲେ ତତେ ମୁକ୍ତି ପଥ ଦେଖାବା ବୋଇଲେ। ହଁ, ହଁ। ତ ବିନିତା ଏବଂ କଦ୍ରୁ ସବୁବେଲେ ମୁଇଁ ପାଟରାଣୀ ହେବି, ଇ ବୋଲୁଛେ ମୁଇଁ ଶ୍ରେଷ୍ଠ, ମୁଇଁ ଶ୍ରେଷ୍ଠ। ଏ ମା, ଦୁଇଟା ଥିଲେ ହେନ୍ତି ଘିଚାକ ନା। ଆଚ୍ଛା, ଦୁଇଟା ଅଣ୍ଡାରୁ। ତ ଯେତେବେଲେ ବିନିତାଙ୍କର ଆଉ ଗୋଟେ ଅଣ୍ଡା ଫୋଡ଼ିଗଲେ, ହଁ, ହଁ। ତ ସେଇ ଛୁଆ ଯଦି ଜନ୍ମ ହେବା ବେଲେ ତୋର ମୁକ୍ତି ପଥଟା ଦେଖାବା। ମୁକ୍ତି ପଥ ଦେବା ବୋଇଲେ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ବିନିତା ଏବଂ କଦ୍ରୁଙ୍କର ମଧ୍ୟରେ ଝଗଡ଼ା ସୃଷ୍ଟି ହେଲା। ଝଗଡ଼ା ସୃଷ୍ଟି। ତ ବିନିତା ଏବଂ କଦ୍ରୁ ପଚରାଲେ, ଯେତେବେଳେ 100ଟା ଛୁଆ ଜନ୍ମ ହେଇଛେ କଦ୍ରୁଙ୍କୁ, ହଁ, ହଁ। 100ଟା ସର୍ପ। ହଁ, ହଁ। ତ ତାଙ୍କ ଘରେ ଗୋଟେ ଧଳା ବର୍ଣ୍ଣର ଅଶ୍ୱ ଥିଲା। ସ୍ୱର୍ଗରେ ଉଡୁଥିଲା। ହଁ, ଅଶ୍ୱ ବେଲେ ଆମର ଭାଷାରେ ଘୋଡ଼ା କହେସନ୍। ତ କଦ୍ରୁ ଜାଣିଥିଲା ଯେ ଧଳା ବର୍ଣ୍ଣରେ ଘୋଡ଼ା ଅଛି। ଧଳା ବର୍ଣ୍ଣର ଘୋଡ଼ା। ବିନିତା ମଧ୍ୟ ଜାଣିଥିଲା ଯେ ଧଳା ବର୍ଣ୍ଣର ଘୋଡ଼ା ଅଛି। ହଁ, ହଁ। ତ କଦ୍ରୁ ଏବଂ ବିନିତା ଏନ୍ତା ବାଜି ଲଗାଲେ। କାଁ ବୋଲିକରି ଲଗାଇଲେ? ତ ଆଗରୁ କହିଦେଇଥିଲା କିଏ ଜାଣିଛ? ହଁ, ହଁ। କଦ୍ରୁ କହିଥିଲା ଯେ ଯାହା ସେ ଅଶ୍ୱର ତାର ଲେଞ୍ଜ ତରା ତରା ତମେ ଗୁରେ ହେଇଥିବ। ଗୁରେ ହେଇଥିବ। ଆଉ ମୁଇଁ ବିନିତା ସଙ୍ଗେ ବାଜି ଲଗାବି କହିଲେ। ଛଳନା କରମି ବୋଇଲେ। ଆମର ରଞ୍ଜିତ ରଣା ଆଜ୍ଞା କଳାରେ ସମ୍ମାନ ରକ୍ଷା କରି କରି 100 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ କହ ବାର। ହରି ବୋଲ। ତ ବିନିତା ଏବଂ କଦ୍ରୁ ଗୋଟେ ଜାଗାରେ ଉପସ୍ଥିତ ହେଲେ। କୁହାକୁହି ହେଲେ। ଆଉ କଦ୍ରୁ କହିଲେ ବିନିତାକେ, ହଁ, ହଁ। ଇ ଘୋଡ଼ାଟା ତମେ ଦେଖି ପାରୁଛ ପାଟରାଣୀ? ହଁ, ହଁ। ଇ ଘୋଡ଼ା ଯଦି ଦିଶବା ଲାଗି ସଫେଦ ରଙ୍ଗ ସବୁ ବୋଇଲେ। ସବୁ ଧଳା ବର୍ଣ୍ଣ ଦିଶୁଛି। ହଁ, ହଁ। ତାର ଅଙ୍ଗରେ କେନ୍ ଜିନିଷ ଲଗେ କେନ୍ ଚିହ୍ନା ଅଛି, ସେଟା ଯଦି ତମେ କହିପାରବ ବୋଇଲେ ତ। ତ କଦ୍ରୁ ଯେତେବେଲେ କହିଲେ, କଦ୍ରୁ କହିଲେ ଯେ ସବୁ ସଫା, ସବୁ ସଫେଦ ନାଇଁ ନ ବୋଇଲେ। ଆଉ ବିନିତା କହିଲେ ସବୁ ଧଳା ରଙ୍ଗ। ସବୁ ଧଳା ରଙ୍ଗ ଅଛି ବୋଇଲେ। ତ କଦ୍ରୁ କହିଦେଲେ ତାଙ୍କର 100 ପୁତ୍ର ନାଗକେ ଯେ ଯାଇକରି ତାର ଲାଞ୍ଜରେ ଗୁଡ଼େଇ ହେଇଦେବ ବୋଇଲେ। ତାପରେ ତ 100ଟା ସର୍ପ ଯାଇକରି ସେ ଲାଞ୍ଜରେ ଗୁଡ଼େଇ ହେଇଦେଲେ। ଯଦି ସତ୍ୟ କଥା ଯଦି କହିପାରବୁ, ଯଦି ତୋର କଥା ଯଦି ଅସତ୍ୟ ହେବା ବୋଇଲେ ସବୁଦିନ ପାଇଁ ମୋର ସଖୀ ହେଇକରି ରହିଥିବୁ। ହଁ, ହଁ। ବୋଇଲେ ଚାକୁରାଣୀ ହେଇକରି ରହିବୁ ବୋଇଲେ। ରହିବୁ ବୋଇଲେ। ତ ବିନିତା ଯେତେବେଳେ ଦେଖିଲେ ଯେ ଧଳା ବର୍ଣ୍ଣରେ ତ ଘୋଡ଼ା ଦିଶୁଥାଏ, ହଁ, ହଁ। କେବଳ ଧଳା ବର୍ଣ୍ଣ ସିବା କିଛି ନାଇଁ ନା ବୋଇଲେ। ହଁ, ହଁ। ତ କଦ୍ରୁ ବୋଇଲେ ଯେ କଳା ରଙ୍ଗ ବି ଲେଞ୍ଜରେ ଅଛି, ଦେଖିକରି ଆ। ଦେଖି ପକାओ। ତ ଯେତେବେଳେ ଦେଖିଦେଲେ ଯେ ସେ କଦ୍ରୁର 100ଟା ଛୁଆ କଳା ବର୍ଣ୍ଣର ସାପ ମାନେ ଲେଞ୍ଜରେ ଗୁଡ଼େଇ ହେଇଥିଲେ। ହଁ, ହଁ। ତ ବାଜିଟା ହାରିଗଲା କିଏ? ବିନିତା ହାରିଗଲା। ବିନିତା ହାରିଗଲା। ତ ସବୁଦିନ ପାଇଁ ସେଇ ତାର ଦାସୀ ହେଇକି ରହିଗଲା। ହଁ, ହଁ। ତ ଯେତେବେଳେ ବିନିତାଙ୍କର ପୁଅ ଜନ୍ମ ହେଲେ, ହଁ, ହଁ। କିଏ ଜାଣିଛ? ଗରୁଡ଼। ବିନିତାଙ୍କ ଗର୍ଭରୁ ଯେ ଗରୁଡ଼ ଜନ୍ମ, ମାତା କଷ୍ଟ ସହି ନ ପାରଇ ସେ ପୁଣ। ବାବୁ ଗୋ, ମାଇ ଗୋ। ଯେତେବେଲେ ବିନିତାଙ୍କର ପୁଅ ହଉଛେ ଗରୁଡ଼। ଗରୁଡ଼। ତେଜ ମାନ ବୃଦ୍ଧିବନ୍ତ ହେଇକରି ଯେତେବେଲେ ଗୋଟିଏ ଅଣ୍ଡାରୁ ଜନ୍ମ ହେଲା, ହଁ, ହଁ। ତାଙ୍କର ମା ତ ଦୁଇ ଜଣ ଏକା ରାଣୀ। ହଁ, ହଁ। କିନ୍ତୁ କଦ୍ରୁ ଯେ ମହାରାଣୀ ହେଇକରି ରହିଛେ, ହଏ, ହଏ। ଆଉ ମୋର୍ ମା ବିନିତା କାଁ ହେଲା ଯେ ଚାକରାଣୀ। ଚାକରାଣୀ ହେଇକରି ରହିଛେ ବୋଲିକରି, ହଏ। ତାଙ୍କର ମାକେ ଯେତେବେଲେ ପଚରାଲେ, ପଚରାଲେ। ତାଙ୍କର ମା ବିନିତା ସବୁ ସତ୍ୟ କଥା କହିଦେଲେ। ହଁ, ହଁ। ଏନ୍ତା ଏନ୍ତା ଘଟଣା ହେଲା, ବାଜିରେ ମୁଇଁ ହାରିଗଲି ବୋଲିକରି ମୁଇଁ ତାର୍ ଦାସୀ ହେଇକରି ରହିଛେ। ଆଚ୍ଛା। ତ କେନ୍ତା କରି ମୁକ୍ତି ପାଇବେ ମୋର୍ ମା ବୋଇଲେ ଆର୍ ଗରୁଡ଼ କାଣା କଲେ? କାଣା କଲେ? ଆଗୋ ଗରୁଡ଼ ଯାଇ କହିଲା ଶୁଣ ଗୋ ମାତ, କେମିତି ମୁକ୍ତି ଲଭିବେ କହିଦିଅ ସତ। ତ ଗରୁଡ଼ ଯାଇକରି କଦ୍ରୁକେ ପଚରୁଛନ୍। କଦ୍ରୁକେ ପଚରାଲେ। ବୋଇଲେ ମୋର୍ ମା ତ ତମର ଦାସୀ ହେଇକରି ରହିଛନ୍। ଦାସୀ ହେଇକରି ରହିଛନ୍। ହେଲେ ମୋର୍ ମା ମୁକ୍ତି କେନ୍ତା କରି ପାଇବେ? ପାଇବେ। ମୁଇଁ ଯାହା ଶତ ଚେଷ୍ଟା କରିବି, ଯାହା ତମେ କହବ ତାହା କହିବି, ମୋର୍ ମାକେ ମୁକ୍ତି ଦିଅ ବୋଇଲେ। ମୁକ୍ତି ଦିଅ ବୋଇଲେ। ତ କଦ୍ରୁ କାଁ ବୋଇଲେ? କାଁ ବୋଇଲେ? ଆଗୋ ସ୍ୱର୍ଗପୁରେ ଅତି ଶୀଘ୍ର ତୁମ୍ଭେ ଚଲି ଯାଅ। ଅମୃତ ଭଣ୍ଡାର ଆଣି ମତେ ତୁହି ଦିଅ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ସ୍ୱର୍ଗପୁରେ ଦେବତା ମାନେ ଅମୃତ ଭକ୍ଷଣ କରିକରି ସବୁବେଲେ ଅମର ଥିସନ୍। ହଁ, ହଁ। ସେଇ ସ୍ୱର୍ଗରୁ ଯଦି ଅମୃତ ଆଣିକରି ମତେ ଦେବୁ ବୋଇଲେ ମୁଇଁ ତୋର ମାକେ ମୁକ୍ତି ଦେବି ବୋଇଲେ। ମୁକ୍ତି ଦେମି ବୋଇଲେ। ତ ଯେତେବେଲେ ଗରୁଡ଼ ଯାଇଛନ୍ ଇନ୍ଦ୍ରଭୁବନକେ ଅମୃତ ଆନି, ହଁ, ହଁ। ଅମୃତ ଆଣିକରି ଗୁଟେ ଜାଗାରେ ରଖିଛନ୍। ହଁ, ହଁ। ତ ସେଇ ଜାଗାରେ ଇନ୍ଦ୍ର ଦେବତା କ୍ରୋଧ ହେଇକରି ଆସଲେ, ଆଉ ଅମୃତକେ ଛଣେଇ କରି ଫେର୍ ଥରେ ନେଇଗଲେ। ହଁ, ହଁ। ତ ଇଆଡ଼େ ଗରୁଡ଼ ଯୁଦ୍ଧ କରି କରି ଅମୃତକେ ଆଣି ସାରିଲାନ। ଆଣିକରି ଯେତେବେଲେ ତାଙ୍କର ମା କଦ୍ରୁକେ ଦେଇଛେ, କଦ୍ରୁକେ ଦେଇଛନ୍। କଦ୍ରୁ ନେଇକରି ଗୁଟେ ଜାଗାରେ ରଖି ଦେଇଛନ୍। ଦାସତ୍ୱରୁ ମୁକ୍ତି କରିଦେଲେ ବନିତାକେ। ବନିତାକୁ ମୁକ୍ତି। ଆଉ ଯେତେବେଲେ ସେ କଲସଟାକେ ପିଇବା ଲାଗି ଯାଉଥିଲେ ସଖା, ତ କହିଲେ ନା ଅଶୁଦ୍ଧ ହେଇକରି ଜଲ ଯଦି ଛିଇବ ବୋଇଲେ ଏଇଟା ମାୟା ହେଇଯିବା ବୋଇଲେ। ତ ସେମାନେ ଯେତେବେଲେ ତାଙ୍କର ପୁଅ 100ଟା କୁମ୍ଭର ସ୍ନାନ କରିବାକୁ ଗଲେ, ତ ସେଇ କଳସୀଟାକୁ ଇନ୍ଦ୍ର ରାଜା ଆସିକରି କାଣା କଲେ? ଛଳନାରେ ନେଇଗଲେ। ଛଳନା କରି କରି ତାଙ୍କର ଅମୃତ ନେଇଯାଇଛନ୍। ହଁ, ହଁ। ତ ସେ ଅମୃତ ଗୋଟିଏ ବନ୍ଧା ଗୋଟେ ଝାରରେ, ବୋଇଲେ ଝାର ବୋଇଲେ ଆମର ଲୋଟା, ଝାର, ଲୋଟା କହେ। ଲୋଟା। ସେ ଲୋଟାରେ ପଡ଼ିଥିଲା। ହଁ, ହଁ। ତ ସେ ସର୍ପ ମାନେ କାଣା ଭାବଲେ, ଗୋଟିଏ ବନ୍ଧା ଅମୃତକେ ଖାଇକରି ବି ଆମେ ଅମର ବର ପାଇମୁ ବୋଇଲେ। ଆଉ ଯେତେବେଲେ ସେ ଅମୃତକେ ଖାଇବା ଲାଗି ସବୁ ସାପ ମାନେ ଦୌଡୁଛନ୍। ଦୌଡୁଛନ୍। ଆଗୋ ଅମୃତ ଖାଇବା ପାଇଁ ସେହି ସର୍ପ ଜଣ ଚାଟି ଚାଟି ଦେବାରୁ ଦୁଇ ଜିଭ୍ୟା ହେଲା ପୁଣ। ଯେତେବେଲେ ସର୍ପ ମାନେ ମିଶିକରି ସମସ୍ତେ ଏକାଜୁଟ ହେଇକରି ଅମୃତ ଖାଇବା ଲାଗି ଯାଉଛନ୍, ଯେନ୍ତା ଲୋଟା ବୋଟାରେ ଯାଉଛନ୍, ହଁ, ହଁ। ଯେତେବେଲେ ସେ ଝାରଟାକେ ତାଙ୍କର ଚାଟି ଦେଲେ, ହଁ। ତାଙ୍କର ଜିଭ ଦୁଇ ଫାଲରେ ବିଭକ୍ତ ଫାଲରେ ପରିବର୍ତ୍ତନ। ସେଇ ଦିନ ଠାରୁ ସର୍ପ ମାନଙ୍କର ଜିଭଟା ଦୁଇ ଭାଗରେ ଦୁଇ ଭାଗରେ ବିଭକ୍ତ ହେଲା। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା କାଣା ବାବୁ? ପ୍ରଶ୍ନ ଥିଲା କି 56 କୋଟି ଜୀବ ମଧ୍ୟରେ ସମସ୍ତଙ୍କର ଜୀବ ଥିଲେ ଟି ଭରି। ହଁ, ହଁ। ସମସ୍ତଙ୍କର ଏକ ଜୀବ ହେଲା। ଜୀବ ହେଲା। ନାଗଲୋକର ଜୀବ ହେଲା ଦ୍ୱିପରି। ଦୁଇଟା କେମିତି ହେଲା? ହେଲା କିପରି? ବୋଇଲେ ନାଗ ଲୋକମାନେ ଅମୃତ ଖାଇବା ପାଇଁ ଲଟା ବୁଟାରେ ଚାଲିଗଲେ। ଚାଲିଗଲେ। ତ ସେ ସେ ଲୁଟାରେ ଅମୃତ ପଡ଼ିଥିବା ସଖା, ଲୁଟାରୁ ଚାଟି ଦେବାରୁ ତାଙ୍କର ଜିଭଟା ଦୁଇ ଭାଗରେ ଭାଗ ହେଇଗଲା। ଗରୁଡ଼ ପୁରାଣ କଥା କର ହେ ଶ୍ରବଣ।